ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ମା ସୁଲିଆ ସମ୍ବଲପୁରୀ ବ୍ଲଗ୍‌କେ ସମସ୍ତଙ୍କୁ ଅଭିନନ୍ଦନ ଆର୍ ପବିତ୍ର ପଣା ସଂକ୍ରାନ୍ତି ହାର୍ଦ୍ଦିକ ଅଭିନନ୍ଦନ ଆର୍ ଶୁଭେଚ୍ଛା। ସବକୁ ମୁଇଁ ମୋର୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଆଜି ଇଟା ପଣା ଟିକେ ବନାମା। ଆପଣମାନେ ବି ତ ବନାସନ୍ ଯେ ଆମେ ବି ହେନ୍ତା ନ ବନାସୁଁ ଯେ, ଫିର୍ ବି ବ୍ଲଗ୍‌ଟେ କରିଛୁଁ ଯେହେତୁ ଟିକେ ଟିକେ ବ୍ଲଗ୍ ଦେବାକେ ପଡ଼ବା। ଆର୍ ଆପଣମାନେ ଟିକେ ଟିକେ ପସନ୍ଦ କରୁନ୍ ବୋଲିକରି ସେଥିର୍ ଲାଗି ଆଗକେ ଇ ବ୍ଲଗ୍ ଟିକେ ଟିକେ ଦେବାକେ ପଡୁଛେ। ଟିକେ ଟିକେ ଦେଖୁନ୍, ଆପଣମାନେ ବି ତ ବନାସନ୍ ଆର୍ ଇଥିର୍ନୁ ବି ଆର୍ ଭଲ୍ ବନଉଥିବେ ମୁଇଁ ଜାନୁଛେଁ। ଫିର୍ ବି ଆମର୍ ପଣା ବି ଟିକେ ଦେମୁନି। ଇଟା ହଉଛେ ତରବୁଜ୍, ଇଟା ହଉଛେ ନଡ଼ିଆ, ଆର୍ ମୁଇଁ ସିଆଡ଼େ ରଖିଛେଁ କଦଲୀ, ଅଙ୍ଗୁର୍। ଇଟା ଗ୍ରାଇଣ୍ଡିଙ୍ଗ ଟିକେ ଟିକେ କରିଦେସି ଦୁଇଟାକେ, ଆର୍ ଫ୍ରିଜ୍‌ରୁ ଥଣ୍ଡା ପାଏନ୍ ଦେଇକରି ପଣା ଟିକେ ବନେଇଦେମା। ଆର୍ କାଁ କର୍ମା, ବେଲ୍ ତ ନି ମିଲଲା, କଞ୍ଚା ବେଲ୍ ଅଛେ। କଞ୍ଚା ବେଲ୍ ଦେଲେ କାଣା ଭଲ୍ ଲାଗ୍ବା ହେଲେ? ହେଥିର୍ ଲାଗି କଞ୍ଚା ବେଲ୍ ନି ଦଉନ, ଇଟାକେ ଦେଇକରି ପଣା କରାମୁ। ଫିର୍ ମୁଇଁ ଦେଖାମି ଯେ ପଣା ରେଡ଼ି କରସି ଆରୁ ଆପଣମାନଙ୍କୁ ଦେଖାମି ଫିର୍। ଇଟା ଅଙ୍ଗୁର୍ ଏ, ଅଙ୍ଗୁର୍‌କେ ଚକୁରେ କାଟିକରି ଦୁଇ ଦୁଇ ପିସ୍ କରି କରି ଏନେ ପକାମା। ଚାଲୁନ୍, ମୁଇଁ ଏଟା ଧୋଇକରି ଏନେ ପକାସି। ଆମର୍ ଆଜ୍ଞାକେ ପଠେଇଥିଲି ଏଛେନ୍ ବି ଯେ ଯ କାର୍ କାର୍ ଗଛେ ବେଲ୍ ମିଲବା ବେଲେ କିଣିମା, କିଣି ହେଲେ ଆନ୍ମା ବୋଇଲେ ଯେ ସେ ଗଲେ ଦେଖିଲେ ଯେ ଯାର୍ ଯାର୍ ଘରେ ବେଲ୍ ଗଛ ଅଛେ, ନାଇଁ ନ। କାଁ କର୍ମା ହେଲେ ଆରୁ? ତରବୁଜ୍ ପଣା ପିଇମା ଆରୁ ପଣା ସଂକ୍ରାନ୍ତି ପାଲନ୍ କର୍ମା। ଆପଣଙ୍କୁ ବି ସମସ୍ତଙ୍କୁ ଗୁଟେ ଗୁଟେ ଗିଲାସ୍ ଦେମା ଯେ। ଦେଖୁନ୍, ଫିର୍ ମୁଇଁ ଇଟା କଦଲୀ ଏଡ଼୍ କର୍ମି ବୋଲୁଥିନି ଆର୍ କରସି କିନିକା, କରସି କିନିକା ବୋଲୁଛେଁ। ଇଟା ଥଣ୍ଡା ପାଏନ୍ ରଖିଛେଁ, ଥଣ୍ଡା ପାଏନ୍। ଏନେ ଚିନି ଦେମା। ଆମର୍ ନିନିକେ ଇଟା ମୁଇଁ ମୋବାଇଲ୍ ଟିକେ ଧରେଇ କରିଛେଁ, ମୋର୍ଟା କର୍ ତ ରେ ମା ବୋଲିକିରି। ମୁଇଁ ତ ଭଲ୍ କରି ଜାନବାର୍ ନି ତେଲ୍ କିଛି କେନ୍ତା କରି କରସନ୍ କାଣା ଯେ, ହେଥିର୍ ଲାଗି ନିନି ଇଟା ଧରିଥିବା, ମୁଇଁ ଅଙ୍ଗୁର୍ ଇଟା ଏନ୍ତା କରି କାଟି କାଟି କରି ଦେମି ବୋଲିକିରି ଆପଣମାନଙ୍କୁ ଟିକେ ଇଟା ଦେଖଉଛେଁ। ପହେଲା ମୁଇଁ ଦେଖୁଥିଲି କେତେଟା ୟୁଟ୍ୟୁବର୍ ମାନଙ୍କର୍ ଯେ ପହେଲା ପହେଲା ସମସ୍ତଙ୍କର୍ ହେନ୍ତା ହେସି, କଥା ବି ନି ବାହାରୁଥାଇ। ସେଦିନ ତ ମୋର୍ ପୁରା କଥା ବି ନି ବାହାରୁଥାଇ, ଆଜି ତ ଯାହା ତାହା ଟିକେ ଟିକେ ହେଲେ ବାହାରୁଛେ ହେଲେ। ସେ ବ୍ଲଗିଂ କରୁନ୍ କରୁନ୍ ସିନା ହେତ୍କେ ଟିକେ ବି, ଆମେ ତ ହେନ୍ତା କେବେ ବି କିଛି ନି କରିଥେନି। ଠିକ୍ ଅଛେ, ଫିର୍ ପଣା ମୁଇଁ ରେଡ଼ି କରସି ଆରୁ ଆପଣମାନଙ୍କୁ ପିଇବାକେ ଦେମି। ମୋର୍ ଚ୍ୟାନେଲ୍‌ରେ ଯିଏ ନୂଆ ଅଛନ୍, ଦୟା କରି କରି ଚ୍ୟାନେଲ୍‌କେ ସବସ୍କ୍ରାଇବ୍, ଲାଇକ୍‌ଟେ କରବେ, ସେୟାରଟେ କରବେ। ସେଦିନେ ତ ମୁଇଁ ଭଲ୍ କରି ଭିଡ଼ିଓ ନି କରିତେ। ଦେଖୁନ୍, ଇଟା ମୋର୍ ପୂଜା ଘର୍। ଫିର୍ ସେଦିନେ ତ ପହେଲା ମୁଇଁ ଟେଢ଼ା ମେଢ଼ା କରି ମୋର୍ ପୂଜା ଘର୍‌ର ଭିଡ଼ିଓଟେ ହଲି ଥରି ଡରି ଡୁରା କରି ଦେଇଥିଲି। ପହେଲା ଭିଡ଼ିଓ କିନି ସେଟା ମୋର୍, ହେଥିର୍ ଲାଗି ମୁଇଁ ଏନ୍ତା କରି ସବୁଦିନ ଏକା ପୂଜା କରସି ଏନ୍ତା କରି। ତ ମୋର୍ ପୂଜା ଘର୍ କେନ୍ତା ଲାଗ୍ଲା ଯେ କମେଣ୍ଟ କରବେ। ବାକି ଆପଣମାନେ ଭାବୁଥିବେ ଯେ ଦେଖେଇ ହଉଛେ ଯେ ପୂଜା ଯେ କରୁଛେ ବୋଲିକରି ବି କେତେ ଜଣ ଭାବୁଥିବେ, ମୁଇଁ ମାନୁଛେଁ। ଆର୍ ହେନ୍ତା ଏକା କହେସନ୍ ଆମର୍ ଗାଁ ଗହଲିର୍ ଲୋକମାନେ, ଖୁବ୍ ପୂଜା ଘରଟେ ବନେଇଛେ ଯେ ଇଟା ଦେଖଉଛେ ବି ବୋଲୁଥିବେ କେତେ ଲୋକ୍। ହେଲେ ବ୍ଲଗିଂ ଖୁଲିଛୁଁ ଯେହେତୁ ଦେଖାବାକେ ପଡ଼ବା ଏକା ଆପଣମାନଙ୍କୁ। ଜାଣା କହେଲେ ବି ଆମେ ଆମର୍ ଆଗକେ ବଢ଼ବାର୍ ଅଛେ ବ୍ଲଗିଂଟା। ତାରପରେ ଦେଖୁନ୍, ଆମେ ପଣାକେ ଇଟା ପଲେଇ ଆସ୍ମା, ପଣାଥି ଇଟା ଥଣ୍ଡା ପାଏନ୍ ଦେମା। ଇଟା ସେ ବରଫ ପାଏନ୍। ଆର୍ ଆମର୍ ଘରେ ବହୁତ୍ ଲୋକ୍ ହେସୁଁ ତ, ବେଲେ ହେଥିର୍ ଲାଗି ବନେ କରି ଟିକେ ନି କଲେ। ଦେଖୁନ୍, ଫିର୍ ଇଟା ନିନିକେ କହେଲି ମୁଇଁ ଯେ ଚିନି ଟିକେ ମିଶଉଥା ବୋଇଲି ଯେ ମିଶଉଥିଲା ମୋର୍ ଝି। ତାର୍ ପଛେ ଇଟା ଗୁଲମା। ଆମର୍ ଘରେ ବହୁତ୍ ଲୋକ୍ ହେସୁଁ ତ, ଆଠ୍ ଲୋକ୍। ତାର୍ ପଛେ ସେ ଆମର୍ ଆଜି ପାଏନ୍ ପାଇପ୍ ଫିଟି କରୁଛନ୍, ସେ ବାବୁମାନେ ଦୁଇ ଜଣ ବୋଇଲେ 10 ଲୋକ୍, 10ଟା ଗିଲାସ୍ ଥି ଟିକେ ଟିକେ ନି ହେଲେ କେଁ, ହେଥିର୍ ଲାଗି ଏତ୍କି ଇଟା ମୁଇଁ ଗୁଲିଛେଁ। ଆମର୍ ନିନି ଇଟା କାଁଚ୍ ଗିଲାସ୍ ମାନେ ବାହାର୍ କରୁଛେ ସବୁ ଗନି ଗନି କରି। ଇଟା ଛୋଟ୍ ବଡ଼୍ କରି କରି ମିଶିକରି ପିଇଦେମୁ, ଆର୍ କାଁ କରବ? ଛୋଟ୍ ଥି ଗିଲାସେ ଲେଖାନ୍ ବି ଆର୍ ବଡ଼୍ ଥି ଗିଲାସେ ଲେଖାନ୍ ବି। ଆପଣମାନେ ବି ପିଇଦେବେ ସବକୁ ଟିକେ ଟିକେ ମୋର୍ ପଣା ସଂକ୍ରାନ୍ତି ଅଭିନନ୍ଦନ। ଆରୁ ଆପଣମାନଙ୍କୁ ଭଗବାନ ଏନ୍ତା ସବୁବେଲେ ଇଟା ଭଲସେ ରଖିଥାଉନ୍ ବୋଲି ଆଜ୍ ପଣା ସଂକ୍ରାନ୍ତି ଥି ମୁଇଁ ପ୍ରାର୍ଥନା କରୁଛେଁ ଭଗବାନ ଠାନେ। ଆଜି ଆମେ ଗୁଟେ ନୂଆ ମଠିଆଟେ ବି ଆନିଛୁଁ ଯେ ଦେଖୁନ୍ ଇଟା ଏନ୍ତା ମଠିଆଟେ। ମୁଇଁ ଇଟା ଆଜ୍ଞାକେ କହିଥିଲି, ଥରେ ଯାଇଥିଲି ବଲାଙ୍ଗୀର ଯେ ଦେଖିଥିଲି ଯେ ଏନ୍ତା ମଠିଆଟେ ଆନ୍ମା ବୋଲିକରି। ଫ୍ରିଜ୍‌ର ପାଏନ୍ ଟିକେ ଆଭଏଡ୍ କରସି ମୁଇଁ ତ, ଥଣ୍ଡା ନି ଯିବାର୍ ନ, ମୋର୍ ଟଣ୍ଟି ଦରଦ୍ ହେସି ବହୁତ୍ ଥଣ୍ଡା ପାଏନ୍ ପିଇଦେଲେ। ବେଲେ ଇଟା ମଠିଆଟେ ଆଜି ଇଟା ନୂଆ କରି, ଆଜି ବେଲେ କାଲିର୍ ଆନ୍ଲୁ ବେଲେ ଆଜି ପଣା ସଂକ୍ରାନ୍ତି ଦିନେ ନୂଆ ମଠିଆ ଲଗାବାର୍ କଥା ବୋଲି ମୁଇଁ ବହୁତ୍ ଦିନୁ ମୋର୍ ସେବେଲେ ଇଟା ଆମର୍ ଗାଁରେ ଟୁକେଲ୍ ବେଲେ ଥିଲା ବେଲେ ମୋର୍ ମା ମାନେ ପଣା ସଂକ୍ରାନ୍ତି ଦିନେ ଲଗାମା ରେ ବୋଲିକରି କହନ୍ କିନି, ବେଲେ ମୁଇଁ ବି ସେଟା ଆଜି ଗୁଟେ ଲଗାମା ବୋଲିକରି ପଣା ସଂକ୍ରାନ୍ତି ଦିନେ ଇଟା ଲଗେଇଛୁଁ। ଆରୁ ଇଟା ପାଏନ୍ ଟିକେ ଟିକେ ପିଇମା, ଆପଣମାନଙ୍କୁ ବି ପିଇବାକେ ଦେମୁ ଆମେ ଇ ମଠିଆର୍ ପାଏନ୍। ଆପଣମାନଙ୍କର୍ ଠାନେ ବି ଥିବା ଯେ ଫିର୍ ବି ଆମର୍ ଆଡ଼ୁଆ ନି ଦେମୁ କେଁ? ଠିକ୍ ଅଛେ ଆଜ୍ଞା, ମୁଇଁ ରହୁଛେଁ। ଫିର୍ ଭେଟ୍ ହେମା ନେକ୍ସଟ ଭିଡ଼ିଓକେ। ମୋର୍ ବ୍ଲଗିଂ କେନ୍ତା ଲାଗଲା କାଣା ଯେ କମେଣ୍ଟ କରବେ ପ୍ଲିଜ୍, ନି ହେଲେ କେନ୍ତା କରି ଜାନି ହେବା ବ୍ଲଗିଂରେ ଭୁଲ୍ ହଉଛେ କି ଭଲ୍ ହଉଛେ କି କାଣା ହଉଛେ ଯେ। ଆର୍ ଦେଖବେ ଟିକେ, ସେୟାର, ସବସ୍କ୍ରାଇବ୍, ଲାଇକ୍ କରବେ। ଆପଣମାନେ ଏତେ ଟାଇମ୍ ଦେଇକରି ମୋର୍ ଭିଡ଼ିଓକେ ଦେଖବାର୍ ଲାଗି ବି ଧନ୍ୟବାଦ, ଯେନ୍ ମାନେ ଦେଖଲେ, ଆର୍ ଯେନ୍ ମାନେ ନି ଦେଖବାର୍ ସେମାନେ ଦେଖବେ ବୋଲି ମୁଇଁ ରିକ୍ୱେଷ୍ଟ କରୁଛେଁ। ଠିକ୍ ଅଛେ, ନେକ୍ସଟ ଭିଡ଼ିଓରେ ଭେଟ୍ ପଡ଼ମା। ମୁଇଁ ଇଟା ଭିଡ଼ିଓ ବନ୍ଦ କରମି ବୋଲି ଭାବୁଥିଲି ନ, ଆର୍ ଫିର୍ ଆର୍ ଟିକେ ଭିଡ଼ିଓ କରସି ବଇନି। ନିନି ବୋଲଛେ, "ଇଟା ଦେ ଗୋ ମା, ମୁଇଁ ନେଇ ଦେମି ସବକୁ ପଣା" ବୋଲଛେ, ଆର୍ ଇଟା ନେଇ ଦଉଛେ, ନେଇ ଦେ। ନେଇ ଦେବା। ଆମର୍ ସିଆଡ଼େ ଜୁହ୍ନା ଘର୍ ସାଇଡ୍ ସେଟା, ମୋର୍ ସେ ନନ୍ଦ ମାନେ ରହେସନ୍ ତ ସିଆଡ଼େ, ବେଲେ ସିଆଡ଼େ ନେଇ ଦେବା, ତାର୍ ଦାଦାଜୀ ନାନୀ ମା ମାନଙ୍କୁ ସବକୁ ଦେବା ହେଟା। ଆମର୍ ନିନି ଇଟା ନେଇ ଦଉଛେ ସବକୁ ଉଷଦ୍ ହେଇକରି। ଓଏ, ଫିର୍ ଇଟା ଆର୍ ଗିଲାସେ ଇଟା ମୋର୍ ଲାଗି। ଇଟା ମୋର୍ ଲାଗି ବି ଟିକେ ଗିଲାସେ ଇଟା କରସି ମୁଇଁ। ଆପଣମାନଙ୍କର୍ ସାଙ୍ଗେ ଚେସ୍ ନି କଲେ ହେବା କେଁ? ଦେଖୁନ୍, ମୁଇଁ ନେକ୍ସଟ ଭିଡ଼ିଓ ବୋଲୁଛେଁ, ଫିର୍ କେନ୍ତାଟା ଗୁଟେରେ ବୋଲୁଥିବେ ଆପଣମାନେ ଦେଖଲା ଲୋକ୍, ନେକ୍ସଟ ଭିଡ଼ିଓ ବୋଲୁଛେ ଆର୍ ଫିର୍ ଭିଡ଼ିଓ ଟିକେ ଟିକେ ଦଉଛେ, ଏଡ୍ କରୁଛେ ବୋଲୁଥିବେ। ପହେଲା ପହେଲା କିନି ଆଜ୍ଞା, ମୋର୍ ଭୁଲ୍ ଭାଲ୍‌କେ କ୍ଷମା କରବେ ସମସ୍ତେ। ଆର୍ ମୋର୍ ଚ୍ୟାନେଲ୍‌କେ ଆଗକେ ନେବେ। ଆର୍ ମୁଇଁ ଯେନ୍ ଅନୁଷ୍ଠାନକେ ହେଲ୍ପ କରବାର୍ ଲାଗି ୟୁଟ୍ୟୁବ୍ ଚ୍ୟାନେଲ୍‌ରେ ମୋର୍ ବ୍ଲଗିଂଟା ଷ୍ଟାର୍ଟ କରୁଛେଁ, ସେ ଅନୁଷ୍ଠାନର ବି ନାଁ କହେମି ଯେ ମୁଇଁ ଅଧାରୁ 50% ତକ୍ ସକ୍ସେସ୍ ହେଲେ ଯେ ମୁଇଁ ଯେତେଟା ମୋର୍ ସବସ୍କ୍ରାଇବର୍ ହେଲେ ଯେ ମୁଇଁ ସେ ଅନୁଷ୍ଠାନର ନାଁ କହେମି ବୋଲି ଭାବୁଛେଁ। ସେତ୍କିଟେ ହେଲେ ଯେ କହେମି, ନି ହେଲେ କାଣା ହେବା କି, ଓ ଇ ଯେତେରେ କେନ୍ତା ହେଲା, ଶୁଇ ପଡ଼ଲା କାଣା, ହେନ୍ତା କଥା ମାନେ ବହୁତ୍ କହେସନ୍। ଆର୍ ଆମେ ଲୁକର୍‌ନୁ ବି ଶୁନୁଛୁଁ, ସେଥିର୍ ଲାଗି ଆପଣମାନଙ୍କର୍ ଲାଗି ପଣା ଆରୁ ମୁଇଁ ପିଇ ଦଉଛେଁ। ହେଲା, ରହୁଛେଁ ଆର୍ ନେକ୍ସଟ ଭିଡ଼ିଓ ନି ବଲେନ। ଆଜି ଏତ୍କି ବ୍ଲଗିଂ ନ ପଣା ବନାଥି। ମୋର୍ ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍, ସେୟାର କରବେ ପ୍ଲିଜ୍। ଆର୍ ଟାଇମ୍ ଟିକେ ଦେଇକରି ଦେଖବେ। ଏଟା ମୋର୍ ଲାଗି ଗିଲାସେ ମୁଇଁ ବନେଇଛେଁ ଆର୍ ପିଇନି ଦେଖେଁ କେନ୍ତା ଲାଗ୍ବା।